ପାପା ସିଲ୍କ ଆମନୁ 500 ନୁ, 550 ନୁ ଷ୍ଟାର୍ଟ। 500, ଓ ମାଇ ଗଡ୍, 500। ମାର୍କେଟ ରୁ କେତେ ମାନେ ଡିଫରେନ୍ସ ହଉଛି ଆପଣ କେତେ? ମାର୍କେଟ ରେ ତ 20-30% ଡିସକାଉଣ୍ଟ କରସନ୍, ଆମେ 45% ଡିସକାଉଣ୍ଟ। ଓ ଭାଇ ସାହବ। ତ ସାଙ୍ଗମାନେ, ଆଜିର ଭିଡିଓ ପୁରା କମାଲ ଧମାଲ ବବାଲ ହେଇଯିବା। ଆଜିର ଭିଡିଓ ବହୁତ ହି ଖାସ ଆର୍ ଇଣ୍ଟରେଷ୍ଟିଂ ହେ। ଆପଣମାନେ ଏଛିନି ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ କରିନଉନ୍। ତ ଆଜକେ ଆଇଛି ମୁଇଁ ସମ୍ବଲପୁର ଶାଢ଼ୀର ହୋଲସେଲର ଦୁକାନକେ। ତ ମୁଇଁ ଆପଣମାନଙ୍କୁ ଦେଖଉଛେ ଦୁକାନର ଭ୍ୟୁ। ତ ଆପଣମାନେ ଦେଖୁନ୍, ଇଟା ତାଙ୍କର ଦୁକାନ ହେ, ସମଲେଶ୍ୱରୀ ହ୍ୟାଣ୍ଡଲୁମ୍। ତ ମୁଇଁ ଏଛିନି ସେ ଦୁକାନ ଭିତରକେ ପଲେଇ ଆଇଛେ, ଆପଣମାନଙ୍କୁ ଇନର ପୁରା ଭ୍ୟୁ ଦେଖଉଛେ। ତ ଆପଣମାନେ ଦେଖୁନ୍, ଇନେ ଶାଢ଼ୀ ଦେଖୁନ୍, ଦେଖୁନ୍ କେନ୍ତା ଗଦା ଗଦା ପୁରା ଥାକ୍ ଲାଗିଛେ। ଆଜ୍ଞା, ଜୁହାର ଆଜ୍ଞା। ନମସ୍କାର। ଆଜ୍ଞା, ମୁଇଁ ଶୁନିଛେ ଇନେ ସମ୍ବଲପୁରୀ ଶାଢ଼ୀ ପୁରା ହୋଲସେଲରେ ମିଲୁଛେ। ହଁ ଆଜ୍ଞା, ଆମେ ପୁରା ଅଲ୍ ଇଣ୍ଡିଆ ପ୍ରୋଭାଇଡ କରସୁଁ, ପୁରା ହୋଲସେଲ ରେଟ୍ରେ ପାଇଯିବେ ଆପଣ, ବୁନକର ରେଟ୍ରେ ହିଁ ପାଇବେ। ବୁନକର ରେଟ୍ରେ ମିଲବା। ଆଜ୍ଞା, ଇନେ କାଣା ମାନେ ଫେସିଲିଟି ମିଲି ପାରବା ଲୋକକୁ? ଦେଖ, ଆମର ତ କଷ୍ଟମର ମାନଙ୍କୁ ଆମେ କ୍ୟାଶ ଅନ୍ ଡେଲିଭରି ଦେସୁଁ। ଅଲ୍ ଇଣ୍ଡିଆ ଆପଣ ଯେନ୍କେ କହେବେ, କ୍ୟାଶ ଅନ୍ ଡେଲିଭରି ହେଇଯିବା। ହଁ। ଆଉ ଆମର EMI system ବି ଅଛି। ଆପଣ 3000 ଉପରକେ ପ୍ରଡକ୍ଟ ଯଦି ନେବେ, ଆଉ କ୍ରେଡିଟ୍ କାର୍ଡ ଆପଣଙ୍କନୁ ଅଛି, ଆପଣ ଯେତେ ଟଙ୍କାର ବି ସାମାନ ନେଇପାରବେ EMI ରେ କରିକରି। ଦେଖ, ଆମରନୁ ଇଟା ପାପା ସିଲ୍କ ଆଏ। ଆଜ୍ଞା। ଏଛେନି ଯେନ୍ ପାପା ସିଲ୍କ ଯେନ୍ ଟ୍ରେଣ୍ଡିଂ ରେ ଅଛି, ମାନେ ସବୁଆଡ଼େ ବେଶୀ କରି ଚାଲୁଛି। ତ ପାପା ସିଲ୍କ ଆମରନୁ 500 ନୁ, 550 ନୁ ଷ୍ଟାର୍ଟ। 500, ଓ ମାଇ ଗଡ୍, 500! ମୁଇଁ ତ ସବୁଠାନେ 1000ରୁ 1200 ଶୁନିଛେ, 500ରୁ 550। ଆମେ 500 ନୁ, 550 ନୁ ଦେଇ ପାରମୁ ଆପଣଙ୍କୁ। ତ ଦେଖୁନ୍, କଲର ଦେଖୁନ୍, ସପ୍ଟା ଡିଜାଇନ ଉପରେ ଏଇଟା ପାପା ସିଲ୍କ ନା? ହଁ, ପାପା ସିଲ୍କ। ତ ଇତାର ମାନେ ପୁରା ଖୁଲିକେ ଦେଖି ପାରବେ ଆଜ୍ଞା, ଏଟା କେନ୍ତା ଦିଶୁଛି ଦେଖମା ଟିକେ। ଇତାର ବ୍ଲାଉଜ ପିସ୍ ବି ଆଇବା। ବ୍ଲାଉଜ ପିସ୍ ବି ଇଥି ଆଇବା। ଆପଣମାନେ ଦେଖୁନ୍, ଇନେ ଆପଣମାନଙ୍କୁ ପୁରା ହୋଲସେଲ ରେଟ୍ ମିଲବା। ଆପଣମାନେ ଦେଖୁନ୍, ଇଟା ହଉଛେ ତାର ଆଞ୍ଚଲ ସାଇଡଟା, ଇଟା ତାର ବ୍ଲାଉଜ ପିସ୍ ବି ଆଉଛେ। ତ ଦେଖମା, ଏନ୍ତେ ଆହୁରି ବହୁତ କିଛି ଜବରଦସ୍ତ କଲେକ୍ସନ ମାନେ ଆପଣମାନଙ୍କୁ ଇନୁ ମିଲି ପାରବା। ତ ଇଟା ଆଜ୍ଞା ସବୁଥିରୁ ଲୋ ହେ? ଇଟା ସବକର୍ନୁ ଲୋ ହେ। ମିଡିୟମରେ କାଣା ଅଛେ? ମିଡିୟମରେ ଇଟା ଆସବା, ଦେଖୁନ୍, 1250 ପଡ଼ବା। 1250। ଇଟା ବି ଦେଖୁନ୍। କମ୍ବିନେସନ ଦେଖୁନ୍। କଲର କମ୍ବିନେସନ ଦେଖୁନ୍, ଇଟା ସପ୍ଟା ଡିଜାଇନ ଥି ଅଛେ, ବ୍ଲାଉଜ ପିସ୍ ବି ଅଛେ। ଆର୍ ଇଟା ଦେଖୁନ୍, ଇଟା ତାର ଆଞ୍ଚଲ ସାଇଡଟା, ଆର୍ ବଡି ସାଇଡଟା ଆଜ୍ଞା? ଇଟା ବଡି। ଇଟା ବଡି ସାଇଡ ନାଇଁ? ହଁ। ଇଟା ମାନେ ଏନ୍ତା ହିସାବେ ଦେଖୁନ୍, ଇଟା ତାର ବଡି ସାଇଡ ହେ, ଆର୍ ଇଟା ତାର ଆଞ୍ଚଲ ସାଇଡ, ଆଉ ବ୍ଲାଉଜ ପିସ୍ ବି ଅଛେ। ତ ଦେଖମା, ହାଇ ରେଞ୍ଜରେ କାଣା ଅଛି ପାପା ସିଲ୍କଟା? ପାପା ସିଲ୍କ ସବକର୍ନୁ ହାଇ ଦେଖୁନ୍, ଇଟା ଆସବା। ଓ ମାଇ ଗଡ୍, ଜବରଦସ୍ତ, ଜବରଦସ୍ତ, ବହୁତ ବଢ଼ିଆ ଲାଗୁଛେ। ଆଞ୍ଚଲ ବି ଦେଖୁନ୍, ଆଞ୍ଚଲ। ଆଞ୍ଚଲ ବି ଦେଖୁନ୍, କେନ୍ତା ହିସାବେ କାମ ହେଇଛେ ଆପଣମାନେ ଦେଖୁନ୍। ବ୍ଲାଉଜ ପିସ୍ ବି ଅଛେ। ଆଉ ଇଟା ଫୁଲ ବଡି ୱାର୍କ। ଫୁଲ ବଡି ୱାର୍କ ହେଇଛେ। ଇଟା କେତେ କହିଲେ ଆଜ୍ଞା? ଇଟା 1850। 1850। ବହୁତ ବଢ଼ିଆ। ତ ଆଜ୍ଞା, ଆର୍ କାଣା କଲେକ୍ସନ ଅଛେ ଦେଖାବେ? ଇଟା ପ୍ଲେନ୍ ପାପା ସିଲ୍କ ଆଇବା। ପ୍ଲେନ୍ ପାପା ସିଲ୍କ। ମାନେ ଏଛିନି ତ ପ୍ଲେନ୍ଟା ଆପଣ ଦେଖୁଥିବେ ପୁରା। ହଁ। ତ ଦେଖୁନ୍, ଏନ୍ତା ହିସାବେ ଇଟା କାମ ହେଇଛେ। ଇଟା 850 ପଡ଼ବା। 850, ବ୍ଲାଉଜ ପିସ୍, 850ରେ ଆପଣମାନଙ୍କୁ ବ୍ଲାଉଜ ପିସ୍ ବି ମିଲୁଛି। ଆଜ୍ଞା, ଇତାର ମିଡିୟମ ରେଟ୍ରେ ଦେଖାବେ। ଦେଖୁନ୍, ପୁରା ଫେମସ ଡିଜାଇନ ହେ। Famous design. ତ ଦେଖୁନ୍, ଇଟା ମିଡିୟମ ରେଟ୍ରେ ଆପଣମାନଙ୍କୁ ଦେଖୁନ୍, ଇଟା କେନ୍ତା ହିସାବେ କାମ ହେଇଛେ ଆପଣମାନେ ଦେଖୁନ୍। ଆରେ ବାହ, ବହୁତ ବଢ଼ିଆ ଲାଗୁଛେ। ଇଟା ତାର ଆଞ୍ଚଲ ସାଇଡ, ଇଥି ବି ଆଉଛେ ବ୍ଲାଉଜ ପିସ୍। ଆଜ୍ଞା, ଇତାର ରେଟ୍ କେତେ ପଡ଼ବା? ଇଟା 950 ଟଙ୍କା। 950। ଆରେ ଭାଇ, ତାପରେ ଆମେ ଦେଖମା ହାଇ ରେଞ୍ଜରେ କାଣା ଅଛେ? ଇଟା ଦେଖୁନ୍, ଆଉ ଗୁଟେ ହାଇ ରେଞ୍ଜ ବାଲା। ହାଇ ରେଞ୍ଜରେ। ତ ଇଟା ଗୁଟେ ଆସିଗଲା ପ୍ଲେନ୍ ପାପା ସିଲ୍କ ଉପରେ। ଆପଣମାନେ ଦେଖୁନ୍, ଇଟା ତାର ଆଞ୍ଚଲ ସାଇଡ୍, ଆର୍ ଇଟା ତାର ବ୍ଲାଉଜ ପିସ୍। ଆପଣମାନେ ଦେଖୁନ୍, ଇଟା ତାର ବଡି ସାଇଡ୍। ଇଟା ବଡି। ଦେଖୁନ୍, ଇଟା ତାର ବଡି ସାଇଡ୍, ଏନ୍ତା ହିସାବେ ୱାର୍କ ହେଇଛେ। ତ କେତେ ଶସ୍ତା ଅଛେ ଆପଣମାନେ, ଆର୍ ଡିଜାଇନ କେନ୍ତା ଲାଗୁଛେ କମେଣ୍ଟ ମାଧ୍ୟମରେ ଜଣାଉନ୍। ସପ୍ଟା କହିବେ, ବଡିରେ ବି ଦେଖୁନ୍ ସପ୍ଟା। ବଡି ସପ୍ଟା। ବଡିରେ ପଶାପାଲି ପଡ଼ିବ। ବଡିରେ ପଶାପାଲି ନାଇଁ? ହଁ। ବହୁତ ବଢ଼ିଆ। ଆଉ ଇତାର ବ୍ୟାକ୍ ସାଇଡରେ ସୂତା ବି ନାଇଁ ବାହାରେ, ବହୁତ ଟେ କହେସନ୍। ମାନେ କେନ୍ତା ହିସାବେ କାମ ହେଇଛେ ଲାଗି ଲାଗି ସୂତା ଥିସି। ମାନେ ସୂତାରେ କେନ୍ତା କାମ ହେଇଛେ, ସୂତା ବି କାହିଁ ବାହାରି ନାଇଁ। ତାର ଆଞ୍ଚଲ ଦେଖୁନ୍ ଏଇଟା। ତାର ଆଞ୍ଚଲ ସାଇଡଟା ଦେଖୁନ୍। ବଢ଼ିଆ, ଅସମ୍। ବ୍ଲାଉଜ ପିସ୍ ଅଛେ। ଆଜ୍ଞା, ଇତାର ରେଟ୍ କେତେ? ଇଟା ରେଟ୍ 1150 ଟଙ୍କା। ଆଜ୍ଞା, ଆପଣ ଯେନ୍ ରେଟ୍ ମାନେ ଇନେ ରଖିଛନ୍, ବତଉଛନ୍, ସେଟା ପୁରା ଫିକ୍ସ ହେ କି କମ୍ ବେଶୀ ହେବା? ଡିସକାଉଣ୍ଟ ହେଇକରି ଏତ୍କି ରେଟ୍ ପଡୁଛେ। ଡିସକାଉଣ୍ଟ ହେଇକରି ନାଇଁ? 45%। ମାର୍କେଟରୁ କେତେ ମାନେ ଡିଫରେନ୍ସ ହଉଛି ଆପଣ କେତେ? ମାର୍କେଟରେ ତ 20-30% ଡିସକାଉଣ୍ଟ କରସନ୍, ଆମେ 45% ଡିସକାଉଣ୍ଟ। ଓ ଭାଇ ସାହବ, ତ ଆମେ ନେକ୍ସଟ କଲେକ୍ସନ କାଣା ଅଛେ ଦେଖମା, ନେକ୍ସଟ ଡିଜାଇନ। ନେକ୍ସଟ ଆପଣ ପାପା ସିଲ୍କ ବାଲା ସିଲ୍କ ବି ଅଛେ, ସମ୍ବଲପୁରୀ ମାନେ ବି ଅଛେ। ହଁ। ସମ୍ବଲପୁରୀ ଆମର 2000 ନୁ ଷ୍ଟାର୍ଟ ଅଛେ। କମ୍ ଶସ୍ତା ବାଲା ବି ଆଏସି, ଲେକିନ୍ ଆମର ତ ଟିକେ ଭଲରେ ରଖିଛେ। 2000 ନୁ ଷ୍ଟାର୍ଟିଂ ଅଛେ, 2500, 2800। ଆଉ ବେଶୀ ରେଟ୍ ଚଉଡ଼ା ଧଡ଼ି ସବୁ ୟୁନିକ୍ ଡିଜାଇନ ମାନେ ଏଛିନି ଯେନ୍ ସମ୍ବଲପୁରରେ ଚାଲୁଛେ, ମାନେ ଅନଲାଇନ୍ ମାର୍କେଟ ଯେନ୍ ଟ୍ରେଡିଂ କେ କରୁ ଚାଲୁଛେ, ଏନ୍ତା ସବୁ ଶାଢ଼ୀ ମାନେ କଲେକ୍ସନ୍। ଠିକ୍, ତ ଆଜ୍ଞା ଦେଖାବେ କାଣା ଗୋଟେ ଲେଟେଷ୍ଟ କଲେକ୍ସନ୍ କାଣା ଅଛେ ଦେଖାବେ ସମ୍ବଲପୁରୀ ଶାଢ଼ୀ ଉପରେ। ଦେଖୁନ୍, ଏଛିନି ତ ପୁରା କରି ଚଉଡ଼ା ଧଡ଼ି ଉପରେ ଚାଲିଛେ। ଚଉଡ଼ା ଧଡ଼ି ନାଇଁ? ତ ଦେଖୁନ୍, ଚଉଡ଼ା ଧଡ଼ିର କେନ୍ତା କାମ ହେଇଛେ ଆପଣମାନେ ଦେଖୁନ୍, ରେଡ୍ ବ୍ଲୁର କମ୍ବିନେସନ୍ ହେ। ଇଟା ଗୁଟେ ଦେଖଉଛନ୍। ତ ଏନ୍ତେ ଆହୁରି ବହୁତ କିଛି ଏନେ ଅଛେ। ଆଜ୍ଞା ଘରେ ଗୁଟେ ପରେ ଗୁଟେ ଦେଖାବେ, ଆପଣମାନେ ଦେଖଉଥନ୍, ଯେନ୍ଟା ଭଲ୍ ଲାଗୁଛେ ଫଟାଫଟ ସ୍କ୍ରିନସଟ୍ ନଉନ୍। ଆଜ୍ଞାଙ୍କର ମୋବାଇଲ, ଆଜ୍ଞା ମୋବାଇଲ ନମ୍ବର ଟିକେ ବତାବେ ତ। ମୋବାଇଲ ନମ୍ବର 7540, ଆଜ୍ଞା, 910075। ଆଜ୍ଞା, ଇଟା କଣ୍ଟାକ୍ଟ ଆଉ ହ୍ୱାଟ୍ସଆପ୍ ନମ୍ବର ଦୁଇଟା ଗୁଟେ? ହ୍ୱାଟ୍ସଆପ୍ ହେ, ଆପଣ ଯେନ୍ଟା ବି ପସନ୍ଦ ଲାଗୁଛେ, ହଁ, ସ୍କ୍ରିନସଟ୍ ମାରିକରି ଆମକୁ ହ୍ୱାଟ୍ସଆପ୍ ଦେଇଦେଲେ ଆମେ ପଠେଇଦେବୁ, ଆପଣ ଯେନ୍ ଆଡ୍ରେସ୍ ଦେବେ। ଆର୍ ଆଜ୍ଞା, ଆପଣଙ୍କର ଆଡ୍ରେସଟା ଟିକେ ଦେବେ ଟିକେ। ଆଡ୍ରେସ୍ ଇଟା ବଡ଼ ବଜାର ଛକ, ତେଲିପଡ଼ା, ନିୟର ଜଗନ୍ନାଥ ଟେମ୍ପଲ୍। ଗଜବ। ତ ଦେଖୁନ୍, ଇଟା ଗୁଟେ ଡବଲ ବର୍ଡର ଉପରେ କାମ ହେଇଛେ, ଆପଣମାନେ ଦେଖୁନ୍, ଇଟା ତାର ଆଁଚଲ ସାଇଡ୍ ହେ। ଇଟା ବଡି। ଇଟା ତାର ବଡି ସାଇଡ୍। ବହୁତ ବଢ଼ିଆ, ବହୁତ ବଢ଼ିଆ। ଆଜ୍ଞା, ଇଥି ବ୍ଲାଉଜ ପିସ୍ ଆଏବା? ହଁ, ଏଥି ସବୁ ପାଟ ଧଡ଼ି ଯେତେଟା ଅଛେ, ସବୁଥି ବ୍ଲାଉଜ ପିସ୍। ଇତାର କେତେ ରେଟ୍ ରଖିଛନ୍? ଇଟା ପଡ଼ବା 6800 ଟଙ୍କା। 6800। ଆଜ୍ଞା, ଯଦି ଇଟା ମାର୍କେଟରେ ନେମା ତ କେତେ ରେଟ୍ ପଡ଼ିଯିବା? ମାର୍କେଟରେ ତ ଆପଣ ଛୁଇଁ ନାଇଁ ପାରନ୍, ମାନେ ମିନିମମ୍ ଚଉଡ଼ା ଧଡ଼ି ଘିନବାର୍ ଲାଗି ଗଲେ 8000, 8500। ଓ ବାବା ରେ ବାପ! ଦେଖୁନ୍, ଗୁଟେ ଇଏ କଲର୍ ବି ଆସବା, ଲାଇଟ୍ କଲର୍, ମାନେ ଯଦି ଲାଇଟ୍ କଲର୍ ଟିକେ ପସନ୍ଦ କରସନ୍, ଆଜିକାଲି ତ ଚାଲୁଛେ। ତ ଦେଖୁନ୍, ଆପଣମାନଙ୍କୁ କେନ୍ କଲର୍ ଭଲ୍ ଲାଗୁଛେ, ଫଟାଫଟ କମେଣ୍ଟ କରୁନ୍ ଆର୍ ସ୍କ୍ରିନସଟ୍ ନେଇକିରି ଆଜ୍ଞାଙ୍କର ହ୍ୱାଟ୍ସଆପ୍ ନମ୍ବରରେ ସେଣ୍ଡ କରିଦଉନ୍। ତ ଇନ୍ତା ହିସାବେ ତାର ଆଁଚଲ ସାଇଡ୍ ହେ, ଆର୍ ଇଟା ଦେଖୁନ୍, ଇଟା ତାର ବଡି ସାଇଡ୍ ହେ। ଆର୍ ଇଥି ବି ବ୍ଲାଉଜ ପିସ୍ ଆଏବା ଆଜ୍ଞା? ସବୁଥି ବ୍ଲାଉଜ ପିସ୍। ଆର୍ ଇତାର ରେଟ୍ କେତେ ରଖିଛନ୍? ସେମ୍ ରେଟ୍ ପଡ଼ବା। ସେମ୍ ରେଟ୍ ପଡ଼ବା ନାଇଁ? ତ ଇଟା ଦେଖୁନ୍, ଗୁଟେ ୟୁନିକ୍ କଲର୍ ଉପରେ ଗୁଟେ ଦେଖଉଛନ୍ ଆଜ୍ଞା ଘରେ, କେନ୍ତା ହିସାବେ କାମ ହେଇଛେ ଆପଣମାନେ ଦେଖୁନ୍। ଇଟା ଆଁଚଲ ରହେବା। ତାର ଆଁଚଲ ସାଇଡ୍। ଆଁଚଲରେ ବି ଦେଖୁନ୍, ପୁରା ବକ୍ସ ବକ୍ସ ହେଇକରି ଅଛେ ସବୁ। ବହୁତ ବଢ଼ିଆ। ହେଇଛେ। ଏଇଟା ବଡି। ଇଟା ତାର ବଡି ସାଇଡ୍ ଦେଖୁନ୍, ସବୁଥି ବ୍ଲାଉଜ ପିସ୍ ଆଏବା ଆଜ୍ଞା? ହଁ, ବ୍ଲାଉଜ ପିସ୍। ସବୁଥି ବ୍ଲାଉଜ ପିସ୍ ନାଇଁ? ଠିକ୍। ତ ଆପଣମାନେ ଆଜ୍ଞାଙ୍କର ଇ ଦୁକାନକେ ଆସୁନ୍, ଭିଜିଟ୍ କରୁନ୍, ପୁରା ହୋଲସେଲ୍ ପ୍ରାଇସ୍‌ରେ ଦିଆ ହଉଛେ। ଦେଖୁନ୍, କେନ୍ତା ଲାଗୁଛେ ଆପଣମାନେ କମେଣ୍ଟ କରି ବତଉନ୍। ତାର ଆଁଚଲ ସାଇଡ୍। ଏଇଟା ବଡି। ଇଟା ତାର ବଡି ସାଇଡ୍। ଇଥି ବ୍ଲାଉଜ ପିସ୍ ନାଇଁ ଆସେ ନାଇଁ? ଠିକ୍। ଶାଢ଼ୀ ଦେଖୁନ୍, ଇଟା ହେଲା 2200 2500 ବାଲା ଶାଢ଼ୀ ମାନେ। 2200 2500। ତ ଦେଖୁନ୍। ଦେଖୁନ୍, 2500 ପଡ଼ବା। 2500। ଇଟା ଗୁଟେ ଦେଖୁନ୍, 2500 ପଡ଼ବା। ତ ଦେଖୁନ୍, ଆଜ୍ଞା ଘରେ 2500 ବୋଲୁଥିଲେ, ଇଟା ଗୁଟେ 2200 କହେଲେନ। ତ ପୁରା ଦେଖୁନ୍, ପୁରା ଗଦା ଲଗା ହେଇଛେ। ଆପଣ ଯେନ୍ଟା ଚୁଜ୍ କରବେ, ସବୁ ଏନ୍ତା ହିଁ ରେଟ୍‌ରେ ଅଛେ। ଦେଖୁନ୍, ଇଟା 2000 ବାଲା ବି ଶାଢ଼ୀ ଅଛେ। ତାର୍ ନୁ ଫେର୍ ଆର୍ 200 କମ୍। ଆରେ ବାହ, ଦେଖୁନ୍, ଇଟା ଆପଣମାନଙ୍କୁ 2000 ପଡ଼ିଯିବା। ଇଟା ଦେଖୁନ୍, 2200। 2200। ବହୁତ ବଢ଼ିଆ। ଆପଣ ତ ଏନ୍ତା ଖୁଲୁଥିଲେ, ଏନ୍ତା ଡିଜାଇନ ମାନେ ଅଛନ୍, ଆପଣ ଦେଖୁଥିବେ। ତ ଆଜ୍ଞା, ଆପଣ ଯେନ୍ତା କହେଲେ, ମାନେ କ୍ୟାଶ୍ ଅନ୍ ଡେଲିଭରି ଯେନ୍ ଦେବେ ବୋଇଲେ, ହଁ, ସେଥି କିଛି ଏକ୍ସଟ୍ରା ଚାର୍ଜ ଲାଗ୍ବା? ସେଥି କିଛି ଏକ୍ସଟ୍ରା ଚାର୍ଜ ନାଇଁ ଲାଗେ, ସେମ୍ ଯେନ୍ ରେଟ୍ ଲାଗୁଛେ, ହେଇ ରେଟ୍ ଲାଗ୍ବା। ଖାଲି ଆପଣଙ୍କର ଲାଗି ଇଟା ବି ସୁବିଧା ରହେବା, ଆପଣ ଯଦି ଡିଫେକ୍ଟ ଫିଫେକ୍ଟ ବାହାରଲା, ହଁ, ମାନେ ଯଦି ପସନ୍ଦ ନାଇଁ ଲାଗଲା, ମାନେ ଚିରା ଫିଟା ବାହାରଲା କି କଲର୍ ଦୁସରା ପଲାଲା, ଏଟା ଆପଣ ଏକ୍ସଚେଞ୍ଜ। ଯଦି କିଏ ଆପଣଙ୍କର ନୁ ଇନେ ଆସିକିରି ବେପାର ଷ୍ଟାର୍ଟ କରବାକେ ଚାହେବେ, ହେଟା? ଆମେ ରିସେଲର ମାନଙ୍କୁ ତ ଖାସ୍ କରି ତ ଆମର ମେନ୍ ବିଜନେସ୍ ରିସେଲର ମାନଙ୍କରଟା ଏଇ ଅନଲାଇନ୍ ହିଁ ହେ। ହଁ। ମାନେ ଆମର ଅଣ୍ଡରରେ ବହୁତ ରିସେଲର ଅଛନ୍, ସେମାନେ ହିଁ ଆମରଟା ବିକସନ୍। ଆଚ୍ଛା। କଷ୍ଟମର ମାନେ ରିଟେଲ ତ ଆମେ ବହୁତ କମ୍ ବିକସୁଁ, ହଁ। ବାକି କରି ବେଶୀ କରି ହୋଲସେଲରେ ହିଁ ଆମେ ଦେସୁଁ। ଓ, ବହୁତ ବଢ଼ିଆ। ଦେଖୁନ୍, ଏଇଟା ସିଲ୍କ ଶାଢ଼ୀ ଆଇବା, ସମ୍ବଲପୁରୀ ମେଟେରିଆଲ ଡିଜାଇନର। ଆଚ୍ଛା, ସମ୍ବଲପୁରୀ ସିଲ୍କ। ତ ଦେଖୁନ୍, କେନ୍ତା ହିସାବେ କାମ ହେଇଛେ, ଆପଣମାନେ ଦେଖୁନ୍, ମୁଇଁ ଆପଣମାନଙ୍କୁ ପୁରା ଫୁଲ୍ ଜୁମ୍ ଆଉଟ୍ କରି ଦେଖଉଛେଁ। ଦେଖୁନ୍। ଏଇଟା ରହେବା ତାର ଆଞ୍ଚଲ। ବହୁତ ବଢ଼ିଆ। ଆଉ ବ୍ଲାଉଜ ବି ରହେବା ଏଇଟା। ବ୍ଲାଉଜ ପିସ୍ ବି ଆଉଛେ ନାଇଁ? ହଁ। ଠିକ୍। ଏଇଟା ରହେବା 650। କେତେ? ମାତ୍ର 650? ହଁ, 650। ଏ ପାଖକେ ଟିକେ କ୍ୟାମେରା ନା। ତ ଦେଖୁନ୍, ଇଟା ମାଛ ଡିଜାଇନର ଡବଲ ବର୍ଡର ବାଲା ଶାଢ଼ୀ ଏ, ଆର୍ ମାଛ ମାନେ ବି କାମ ହେଇଛେ, ଅଛେ ଏଥି। ଦେଖ, ମଝିରେ ବି ମାଛ ଯାଇଛେ। ଆଚ୍ଛା, ଠିକ୍। ଆଚ୍ଛା। ଇତାର ରେଞ୍ଜ କେତେ ରଖିଛନ୍? ଇଟା ପଡ଼ବା 7500 ଟଙ୍କା। 7500। ଆମର ଚଉଡ଼ା ଧଡ଼ି ଇଟା ସବକନୁ କମ୍ ଅଛେ, 4400 ଟଙ୍କା ପଡ଼ବା। ସବୁଥିରୁ ପାଟ ଧଡ଼ି ରହେବା, ସିଲଭର। ପାଟ ଧଡ଼ି। ଆର୍ ମିଡିୟମ ରେଞ୍ଜରେ? ମିଡିୟମ ରେଞ୍ଜରେ ଇଟା ଆସବା ଦେଖୁନ୍, 5800 ଟଙ୍କା ପଡ଼ବା। 5800। ଦେଖୁନ୍, ଆଉ ଗୁଟେ ଚଉଡ଼ା ଟାଇପର ଧଡ଼ି, ଏ ରାକ୍ଷୀ ଶାଢ଼ୀ କହେସନ୍। ରାକ୍ଷୀ ଶାଢ଼ୀ। ଏଟାର ଆଞ୍ଚଲ ଦେଖୁନ୍, ଆଞ୍ଚଲରେ ବହୁତ କାମ ହେଇଛେ। ବହୁତ ବଢ଼ିଆ। ତ ଦେଖୁନ୍, କେନ୍ତା ହିସାବେ ୱାର୍କ ହେଇଛେ, ଆପଣମାନେ ଦେଖୁନ୍। ଏଟା ଦେଖୁନ୍, ସପ୍ତା ବାଲା ପଶାପାଲି ଡିଜାଇନ। ସପ୍ତା ବାଲା ପଶାପାଲି। ମାଛ ଧଡ଼ି ବି ରହେବା, ଆଉ ଦି ସାରା ସପ୍ତା ରହେବା। ବହୁତ ବଢ଼ିଆ। ଆଜ୍ଞା, ଇଟା କେତେ ରେଟ୍ ପଡ଼ବା ଇଟା? ଇଟା ପଡ଼ବା 7200 ଟଙ୍କା। 7200 ହେ ନି? ଇଟା ଦେଖୁନ୍ ଗୋଟେ ଡିଜାଇନଟେ, ଇଟା 120 ସୂତା ହେବା। 120 ସୂତା। ଫେର୍ 5000 ଭିତରେ, ଇଟା 4500 ରହେବା, ବ୍ଲାଉଜ ପିସ୍ ବି ରହେବା। ବ୍ଲାଉଜ ପିସ୍ ବି ଆଏ। ଇଟା ଗୋଟେ ଦେଖୁନ୍, ସପ୍ତା ଉପରେ। ଧଡ଼ି ଉପରେ ସପ୍ତା ରହେବା। ଧଡ଼ି ଉପରେ ସପ୍ତା ଡିଜାଇନ ହେଇଛେ, ବହୁତ ବଢ଼ିଆ କାମ ଲାଗୁଛେ, ହେଇଛେ। ଆଜ୍ଞା, ଇଟା ଟିକେ ଖୁଲିକି ଦେଖାବେ ଆଜ୍ଞା? ହଁ। ଇଟା ବହୁତ ବଢ଼ିଆ ଲାଗୁଛେ। ତ ଆପଣମାନେ ଦେଖୁନ୍, ଇତାର କେନ୍ତା ହିସାବେ ୱାର୍କ ହେଇଛେ, ଆପଣମାନେ ଦେଖୁନ୍। ଇଟା ଆଞ୍ଚଲ। ଆଞ୍ଚଲ ସାଇଡଟା, ଆର୍ ଦେଖୁନ୍ ତାର ବର୍ଡର ସାଇଡଟା ବହୁତ ବଢ଼ିଆ ଲାଗୁଛେ। ଆଜ୍ଞା, ଇତାର କେତେ ରେଞ୍ଜ ରଖିଛନ୍? ଇଟା 6500 ଟଙ୍କା ପଡ଼ବା। ଏବେ ଗୁଟେ ଏନ୍ତା ଜବରଦସ୍ତ ଗୁଟେ ଲେଟେଷ୍ଟ କଲେକ୍ସନ ଦେଖାବାକେ ଯାଉଛନ୍, ସେନ୍ତା ନାଁ ଆପଣମାନେ ଶୁନି ନାଇଁ ଥିବେ। ଆଜ୍ଞା, ଇତାର ନାଁ କାଣା ବୋଇଲେ କି? ଇଟା ଅ ଆ ଶାଢ଼ୀ। ଅ ଆ, ଆରେ ବାହ! ଇଟା ତାର ଆଞ୍ଚଲ। ତ ଆପଣମାନେ ଦେଖୁନ୍, ତାର ଆଞ୍ଚଲ ସାଇଡଟା କେନ୍ତା ହେଇଛେ, ଆର୍ ତାର ଇଟା ବଡି ସାଇଡ ଦେଖୁନ୍, ଏଥି ଅ ଆ ସବୁ ଲେଖା ହେଇଛେ। ବହୁତ ବଢ଼ିଆ ଲାଗୁଛେ, କଲର ବି ବହୁତ ବଢ଼ିଆ ଲାଗୁଛେ। ଆଜ୍ଞା, ଇତାର ରେଟ୍ କେତେ ରଖିଛନ୍? ଇଟା 5300 ଟଙ୍କା। 5300, ବହୁତ ବଢ଼ିଆ। ତ ଆପଣମାନେ ଦେଖୁନ୍, ଦୂରୁ ଦେଖଲେ ଇଟା ଗୁଟେ ପାଟ ବାଗିର୍ ଲାଗୁଛେ, ଲେକିନ୍ ସମ୍ବଲପୁରୀ ଶାଢ଼ୀ ଆଏ। ଦେଖୁନ୍, ଇଟା ତାର ଆଞ୍ଚଲ ସାଇଡ ଆଏ। ମୁଇଁ ଆପଣଙ୍କୁ ପୁରା ପାଖୁ ଦେଖଉଛେଁ, ଇଟା ଦେଖୁନ୍, ତାର ବଡି ସାଇଡ ଆଏ। ବ୍ଲାଉଜ ପିସ୍ ଇଥି ଆଏବା ଆଜ୍ଞା? Blouse piece. ଆଜ୍ଞା, ଇତାର ରେଟ୍ କେତେ ରଖିଛନ୍? ଇଟା 8500 ଟଙ୍କା। ବହୁତ ବଢ଼ିଆ, ବହୁତ ବଢ଼ିଆ। ଆଚ୍ଛା, ତ ଆଜ୍ଞା, ଆପଣଙ୍କର ଇନୁ ଆର୍ କାଣା ସୁବିଧା ମିଲି ପାରବା, ଯେନ୍ ମାନେ ବିଜନେସ୍ କରବାକେ ଚାହୁଁଛନ୍? ଆଉ ବିଜନେସ୍ କରବାର୍ ଲାଗି ଚାହୁଁଛନ୍, ଇ ତଲେ ଆମର୍ ନମ୍ବରଟା ଅଛେ, ଆଜ୍ଞା ଦେଇଦେବେ, ଭାଇ ଦେଇଦେବେ ଆପଣଙ୍କୁ ନମ୍ବର, ହେ ନମ୍ବରରେ କଣ୍ଟାକ୍ଟ କରବେ। ଆମେ ଆମର୍ ରୁଲ୍ ବତେଇଦେମୁ କାଣା କାଣା ଆଏ, ତାଙ୍କର ସିପିଂ ବି ଲାଗ୍ସି, ବାକି କଷ୍ଟମର ମାନଙ୍କୁ ତ ଲାଗେନି, ବାକି ଯେନ୍ ମାନେ ବିଜନେସ୍ କରବାର୍ ଲାଗି ପଡ଼ସନ୍ ତାଙ୍କୁ ସିପିଂ ବି ଲାଗ୍ବା। ଆଉ ତାଙ୍କର୍ ଲାଗି କେତେଟା ରୁଲ୍ସ ଅଛି, ସେମାନେ ଯଦି କଣ୍ଟାକ୍ଟ କରବେ ଆମେ ବତେଇଦେମୁ କାଣା ରୁଲ୍ସ ଅଛି। ଠିକ୍। ତ ହଉ ସାଙ୍ଗମାନେ, ଆଜିର ଛୋଟ ଭିଡିଓରେ ଏତ୍କି। ଫେର୍ ଭେଟ ଘାଟ ହେବା ଆର୍ ଗୁଟେ ନୂଆ ଜବରଦସ୍ତ ଇଣ୍ଟରେଷ୍ଟିଂ ବ୍ଲଗ ଭିଡିଓ ସାଙ୍ଗେ। Bye bye.